ହାଏ ଦୋସ୍ତ, ନମସ୍କାର। ଅଡ଼ସା ପିଠା ବନାମା ଆର୍ ଖାଏମା, ଚାଲୁନ୍। ଇଟା ଚୁରାକଣା ନେଇ ଦେବାର୍ ଲାଗି ନାନୀ ଘର୍ ମାନକେ ଇଟା ବନା ହଉଛେ। ଘରେ ହେନ୍ତା ବନାବାର୍ ଲୋକ୍ ମାନେ ନିନ, ଗାଁ ଗୁଇଁ ପଲେଇ ଯାଇଛନ୍। ହେଥିର୍ ଲାଗି ଇଟା ମତେ ବନାବାର୍ ପଡୁଛେ। ମୋର୍ ସାଙ୍ଗେ ବି ଜଣେ ବସିଛନ୍ ଯେ ସେ ମୋର୍ ଆଡ଼େ କ୍ୟାମେରା ନି କର ବୋଲୁଛନ୍, ଲାଜେ ହଉଛନ୍। ହେଥିର୍ ଲାଗି ହାଡ଼େ ଟିକେ ନି ଦେଖାବାର୍। ଇଟା ଯେ ଛୁମୁକ୍ ଛୁମୁକ୍ କରୁଛେ, ପିଠା ଦଲା ହଉଛେ। ଦେଖୁନ୍, ଇଟା ତେଲେ ପକେଇ ଦେଇଛେଁ ପୁରା। ଆଉ ଇଆଡ଼େ ଅଧା ଇଟା ହେଇଗଲାନ, ଗୁଟେ ପରାଟ୍ ଥି। ଇଟା ଗୁଟେ ପରାଟ୍ ଥି ପୁରା ପରାଟେ ହେଲାନ। ଆର୍ ପରାଟେ କର୍ମା। ଆରୁ କାଣା ଦୋସ୍ତ, ମାଇଝି ମାନେ ଡରେଇ ଦଉଛନ୍, ପିଠା କରି କରୁଛନ୍ ହୋ। ନେ କହେବ। ତୁମର ପାର୍ଟନର ମାନେ।